ଏବେ ପହଞ୍ଚି ଯାଇଛୁଁ ବାଘ ଗୁମ୍ଫା, ଦେଖି ପାରୁଥିବେ। ଇ ଭିତରେ ବାଘ ରହୁଥିଲା। ଇ ଭିତରେ, ଏଟା ଭିତରେ ଆର୍ ସୁଲଙ୍ଗ ଅଛେ, ପୁରା ଭିତରକେ ଯାଇଛେ ପୁରା। ଇ ଜାଗାରେ ରହୁଥିଲା ବାଘ, ଦେଖି ପାରୁଥିବେ। ସିଆଡ଼େ ନେ ସେ ଇ ଭିତରେ ଏଇଟା। ତ ମନୁଷ ତ ଯିବାଟା ଭିତରକେ କାଲ ଅନ୍ଧାର ହେଇଛେ, ଭିତରକେ ଯାଇ ନି ହୁଏ। ଇ ଭିତରେ ରହୁଥିଲା। ଆର୍ ଇନ ଆସିକରି ସବୁ ଆନିକରି ଇନ ଖାଇକରି ଭିତରେ ଜାଣା ଆନଲେ ଭିଲେ ଭିତରେ ପଲେଇ ଯାଉଥିଲା। ଚାଲୁନ୍ ଦେଖମା ଆଜକେ ତାର ବ୍ୟାକଗ୍ରାଉଣ୍ଡ କେନ୍ତା କରି ଆନୁଥିଲା। କାଁ କରି ବୋଲେ ବାଘ ଇନ ଆସିକରି ରହୁଥିଲା ଆଘରୁ, ବହୁତ ଦିନର କଥା ଏଇଟା, 40-50 ବରଷ ପ୍ଲସ୍ ହେବାନ। ତାମାନେ ଲୋକ କହୁଥିଲେ, ଆମେ ଦେଖିଥିନୁ, ସଚମୁଚ ଅଛେ, ଦୁଏଲ ଅଛେ, ତାର ରହବାର ଲାଗି ଜାଗା ଅଛେ। କାହିଁ ବୋଲେ ସେ ହେ ଗାଁ ମାନେ ଦେଖୁଥିବେ, ହେ ଗାଁ ମାନଙ୍କରନୁ ସବୁ ଆନିକରି ତାର ଖାଇବାର ଲାଗି ଜାଣା ହଉ, ତାର ଖାଦ୍ୟ ଯେନ୍ଟା ଗାଏ ଦାମୁର ଇଏ ସିଏ ଆନିକରି ଜାଣା ବିଲେ ହଉ, ଜୀବଜନ୍ତୁ ଆନିକରି ଖାଇ ଧରିକରି ଆସିକରି ଭିତରକେ ପଲେଇ ଯାଏ, ସେନ ଖାଏ ଆନିକରି। ବାହାରେ ଦେଖୁଥିବେ, ଇ ବାହାରେ ସବୁ ଏଇଟା ଜଙ୍ଗଲ ଥିଲା ଆଗରୁ। କାହିଁ ବୋଲେ ଜଙ୍ଗଲ ଥିଲା ବୋଲିକିନି ବାଘ ରହି ଯାଉଥିଲା। ଇ ପାଖର ପାଖର ଗାଁ ସମକୁରଟା ଆନିକରି ଇନ ଖାଉଥିଲା ଆର୍ ରହୁଥିଲା ଇନ। ବହୁତ କଷ୍ଟେ ଏଇ ଜାଗାକେ ଆବାର୍ ଲାଗି ଆମେ ଚେଷ୍ଟା କରିଥିନୁ। ବହୁତ ଦେଖୁଥିବେ ଡଙ୍ଗର, ଇ ଡଙ୍ଗର ପୁରା ଏନ୍ତା କରି ଏନ୍ତା କରି ଏଇଟା ଦୌଡ଼ି ଦୌଡ଼ି ଡଙ୍ଗରେ ଡଙ୍ଗରେ ଧରିକରି ପଲେଇ ଆସି ଆର୍ ଭିତରେ ରହି ଯାସି। ସେଥିର୍ ଲାଗି ବୋଲିକିନି ଏଟାକେ ବାଘ ଗୁମ୍ଫା ବୋଲିକିରି କହେସନ୍। ଆମେ ବୋଲେ ଇଟା ଦେଖାବାର୍ ଲାଗି ଆପଣ ମାନଙ୍କର ପାଖକେ ଇଟା ଆସିଥିଲୁ। ଚାଲୁନ୍ ଦେଖମା କେନ୍ତା କରି ଆନୁଥିଲା। ଦେଖୁଛନ୍ ସାହେ ଆଡ଼େ ହେଟା କେନ୍ତା ଛୁଆମାନେ ଅଛନ୍, ଖେଲୁଛନ୍ ଯେ ପୁରା କେତେ ଛୋଟ ଛୋଟ ଅଛନ୍। ଆମେ 70-80 ଫୁଟ ଉପରେ ଅଛୁଁ ଆମେ। ଆପଣ ମାନକୁ ଏତ୍କି ରିକ୍ୱେଷ୍ଟ।